ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ପଞ୍ଚାୟତରାଜ ମନ୍ତ୍ରଣାଳୟ ତରଫୁ 2022-23 ବଛରର ସମ୍ମାନଜନକ ଜାତୀୟ ପଞ୍ଚାୟତ ପୁରସ୍କାର ଘୋଷଣା କରାଯାଇଛି। ଆଏବା 11 ତାରିଖ ଦିନ ନୂଆଦିଲ୍ଲୀ ବିଜ୍ଞାନ ଭବନ ଠାନେ ହେବାରକେ ଥିବାର ଜାତୀୟ କାର୍ଯ୍ୟକ୍ରମ ଥି ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଇ ପଞ୍ଚାୟତ ସମ୍ମାନ ଦେବେ। ଇଥିଲାଗି 45 ଜଣକୁ ଭିନ୍ ଭିନ୍ ବର୍ଗ ଥି ସଫଲତାର ଲାଗି ସମ୍ମାନିତ କରାଯିବା। ସେ ଭିତରେ ଓଡ଼ିଶାକେ ଭିନ୍ ଭିନ୍ ଶ୍ରେଣୀ ଥି ସାତଟା ପୁରସ୍କାର ଦିଆଯିବା। ଇଥି ଓଡ଼ିଶାର ଗଞ୍ଜାମ ଜିଲ୍ଲା ଛତ୍ରପୁରକେ ଶ୍ରେଷ୍ଠ ପଞ୍ଚାୟତ ଆର୍ କୋରାପୁଟ ଜିଲ୍ଲାକେ 2 ନମ୍ବର ସର୍ବଶ୍ରେଷ୍ଠ ଜିଲ୍ଲା ପଞ୍ଚାୟତ ଭାବେ ନାନାଜୀ ଦେଶମୁଖ ସର୍ବୋତ୍ତମ ପଞ୍ଚାୟତ ସତତ ବିକାଶ ପୁରସ୍କାର ଦିଆଯିବା। ହେନ୍ତା ସୁନ୍ଦରଗଡ଼ ଜିଲ୍ଲାର ବଣେଇଗଡ଼ ବ୍ଲକର କେନ୍ଦ୍ରିକେଲା ପଞ୍ଚାୟତକେ କାର୍ବନ ନ୍ୟୁଟ୍ରାଲ ବିଶେଷ ପଞ୍ଚାୟତ ପୁରସ୍କାର ବର୍ଗ ଥି 2 ନମ୍ବର ପୁରସ୍କାର, ରାଜ୍ୟ ଗ୍ରାମୀଣ ବିକାଶ ଆଉ ପଞ୍ଚାୟତରାଜ ସଂସ୍ଥାନକେ କ୍ଷମତା ନିର୍ମାଣ ସଂସ୍ଥାନ ପୁରସ୍କାର ଥି 2 ନମ୍ବର ପୁରସ୍କାର, ଗଞ୍ଜାମ ଜିଲ୍ଲା କେଲୁଆପଲ୍ଲୀ ପଞ୍ଚାୟତକେ ଦୀନଦୟାଲ ଉପାଧ୍ୟାୟ ପଞ୍ଚାୟତ ସତତ ବିକାଶ ପୁରସ୍କାର ଶ୍ରେଣୀ ଥି ସୁସ୍ଥ ପଞ୍ଚାୟତ ପୁରସ୍କାର ଲାଗି ମନୋନୀତ କରାଯାଇଛି। ସୁନ୍ଦରଗଡ଼ ଜିଲ୍ଲାର କୋଇଡ଼ା ବ୍ଲକର କାଶିରାକେ ଗ୍ରାମ ଊର୍ଜା ସ୍ୱରାଜ ବିଶେଷ ପଞ୍ଚାୟତ ପୁରସ୍କାର ଦେବାର ଲାଗି ବଛାଯାଇଛି। ନବରଙ୍ଗପୁର ଜିଲ୍ଲାର ସଂସ୍କୃତି ଆର୍ ଜନଜାତି ଜୀବନଧାରା ଓଡ଼ିଶାର ସାଂସ୍କୃତିକ ଚିତ୍ରପଟକେ ଗରିମାମୟ କରିଛେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ନବରଙ୍ଗପୁରର ହିର୍ଲି ମଣ୍ଡେଇ ପଡ଼ିଆନ ଗଲା 3 ଦିନ ଧରିକିରି ଚାଲିଥିବାର ମଣ୍ଡେଇ ମହୋତ୍ସବ 2024ର ଉଦ୍‌ଯାପନୀ ସମାରୋହ ଥି ଯୋଗ ଦେଇକିରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍ ଯେ ମଣ୍ଡେଇ ମହୋତ୍ସବ ଲାଗି ନବରଙ୍ଗପୁର ଜିଲ୍ଲା ରାଇଜେ ଗୁଟେ ସ୍ୱତନ୍ତ୍ର ପରିଚୟ ସୃଷ୍ଟି କରିଛେ। ଇ ଅବସରେ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଜିଲ୍ଲାର ବିକାଶ ଲାଗି 460 କୋଟିନୁ ଏତକା ଟଙ୍କାର ଭିନ୍ ଭିନ୍ ବିକାଶମୂଳକ ପ୍ରକଳ୍ପର ଉଦ୍‌ଘାଟନ ଆର୍ ଭିତ୍ତିପ୍ରସ୍ତର ସ୍ଥାପନା କରିଥିଲେ। ଉଦ୍‌ଯାପନୀ ସମାରୋହ ଥି ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ, ବିଦ୍ୟାଲୟ ଆର୍ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ, ନବରଙ୍ଗପୁର ସାଂସଦ ବଳଭଦ୍ର ମାଝୀ, ରାଜ୍ୟସଭା ସାଂସଦ ମୁଜିବୁଲ୍ଲା ଖାଁ, ଡାବୁଗାଁ ବିଧାୟକ ମନୋହର ରନ୍ଧାରୀ, ନବରଙ୍ଗପୁର ବିଧାୟକ ଗୌରୀଶଙ୍କର ମାଝୀ, ଝରିଗାଁ ବିଧାୟକ ନରସିଂହ ଭତ୍ରା ଯୋଗ ଦେଇଥିଲେ। ପୁରୀ ଶ୍ରୀ ଜଗନ୍ନାଥ ମନ୍ଦିରକେ ଭକ୍ତମାନେ ଗଲା 3 ବଛର ଭିତରେ 113 କୋଟି ଦାନ କରିଛନ୍ ବୋଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ ବିଧାନସଭାନ ଗୁଟେ ଲିଖିତ ପ୍ରଶ୍ନର ଉତ୍ତର ଥି କହିଛନ୍। 2021 ମସିହାନୁ 2024 ଭିତରେ ହୁଣ୍ଡି ଆର୍ ଭିନ୍ ଭିନ୍ ସୂତ୍ରନୁ ଶ୍ରୀ ଜଗନ୍ନାଥ ମନ୍ଦିରକେ 113 କୋଟି 2,55,889 ଟଙ୍କା ମିଲିଥିବାର ଶ୍ରୀ ହରିଚନ୍ଦନ କହିଛନ୍। ଆଏବା ମାସର 2 ତାରିଖ ଦିନ 38 ନମ୍ବର ସର୍ବଭାରତୀୟ ସ୍ୱାଧୀନତା ସଂଗ୍ରାମୀ ମହୋତ୍ସବ ଆର୍ ଉତ୍କଳ କେଶରୀ ଡକ୍ଟର ହରେକୃଷ୍ଣ ମହତାବଙ୍କର ପୁଣ୍ୟତିଥି ପାଲନ କରାଯିବା। ଇଥିର୍ ଲାଗି ସ୍ୱାଧୀନତା ସଂଗ୍ରାମୀ ଯୁବ ସାମ୍ମୁଖ୍ୟର ସଭାପତି ଆର୍ ସାଂସଦ ଭର୍ତ୍ତୃହରି ମହତାବଙ୍କର ସଭାପତିତ୍ୱନ ଭୁବନେଶ୍ୱର ସ୍ୱାଧୀନତା ସଂଗ୍ରାମୀ ଭବନ ଠାନେ ଗୁଟେ ତୟାରୀ ବୈଠକ କରାଯାଇଥିଲା। ମହୋତ୍ସବ ଲାଗି ଗୁଟେ ଅଭ୍ୟର୍ଥନା ସମିତି ଗଠନ କରାଯାଇଛି। ବୀର ସୁରେନ୍ଦ୍ର ସାଏ ରାଜ୍ୟସ୍ତରୀୟ ସମ୍ବଲପୁରୀ ନାଟକ ପ୍ରତିଯୋଗିତା ଆଏବା 24 ତାରିଖନୁ ସମ୍ବଲପୁରର ଝାଡ଼ୁଆପଡ଼ା ଆରଣ୍ୟକ ରଙ୍ଗମଞ୍ଚନ ମୂଲ ହେବା। ଇ ବଛର 15ଟା ନାଟକକେ ପ୍ରତିଯୋଗିତା ଥି ମଞ୍ଚସ୍ଥ କରବାର୍ ଲାଗି ମନୋନୟନ କମିଟି ତରଫୁ ବଛା ଯାଇଛି। 5 ଦିନ ତକ୍ ଚାଲବାର୍‌କେ ଥିବାର ଇ ପ୍ରତିଯୋଗିତା ଦିନକ ତିନଟା ନାଟକ ପ୍ରଦର୍ଶନ କରାଯିବା। ଇ ପ୍ରତିଯୋଗିତା ଥି ସମ୍ବଲପୁର, ବରଗଡ଼, ବଲାଙ୍ଗୀର, କଳାହାଣ୍ଡି, ଝାରସୁଗୁଡ଼ା, ସୁବର୍ଣ୍ଣପୁର ଜିଲ୍ଲାର ନାଟ୍ୟ ଦଲମାନେ ନାଟକ ପ୍ରଦର୍ଶନ କରବେ। ଆଏବା 29 ତାରିଖ ଦିନ ଇ ନାଟକ ପ୍ରତିଯୋଗିତା ଉଦଯାପିତ ହେଇଯିବା। ସମ୍ବଲପୁରର ଜିଲ୍ଲା ଧମା ରେଞ୍ଜର ଗଡ଼ଲୁଇସିଂ ପଞ୍ଚାୟତ ମହାକୁଡ଼ପାଲି ଠାନେ ଗୁଟେ ଦନ୍ତା ହାତୀକେ ଖେଦବାର୍ ଲାଗି ଯାଇଥିବାର ବେଲେ ଝନେ ଲୁକର୍ ଜୀବନ ଯାଇଛି। ଘଟଣା ଜାଗାକେ ଜଙ୍ଗଲ ବିଭାଗ କର୍ମଚାରୀ ଆର୍ ଯୁଯୁମୁରା ପୁଲିସ ପୁହଞ୍ଚିକିରି ମଲାଦିହି ଉଦ୍ଧାର କରିଥିଲେ। ବୌଦ୍ଧ ଜିଲ୍ଲା ବିଜେପି ତରଫୁ ମାଉସୀ ମା ମନ୍ଦିର ପରିସରନ ଗୁଟେ କଳାକାର ସମାବେଶ ହେଇଯାଇଛି। ଇ ଅବସରେ ଜିଲ୍ଲା ଷ୍ଟାଡିୟମ ଠାନେ ଗୁଟେ ସାଂସ୍କୃତିକ ଶୋଭାଯାତ୍ରା ସହର ପରିକ୍ରମା କରିକିରି ସଭା ଜାଗାକେ ପୁହଞ୍ଚିଥିଲା। ଜିଲ୍ଲା ବିଜେପି ସଭାପତି ବିପ୍ରଚରଣ ମହାନ୍ତିଙ୍କର ଅଧ୍ୟକ୍ଷତାନ ହେଇଥିବାର ଇ କାର୍ଯ୍ୟକ୍ରମ ଥି କଣ୍ଟାମାଲ ବିଧାୟକ କହ୍ନେଇ ଚରଣ ଡାଙ୍ଗ ଯୋଗ ଦେଇକିରି କଳାକାରମାନଙ୍କର ଭିନ୍ ଭିନ୍ ସମସ୍ୟା ବାବଦେ ସରକାରଙ୍କର ନଜରକେ ଆନବାର ପ୍ରତିଶ୍ରୁତି ଦେଇଥିଲେ। ବୌଦ୍ଧ ଜିଲ୍ଲାନ ନିଶା ନିବାରଣ ବାବଦେ ସଚେତନତା ସୃଷ୍ଟି କରବାର୍ ଲାଗି ଗୁଟେ ଗଣଦୌଡ଼ ହେଇଯାଇଛି। ଜିଲ୍ଲାପାଲ ସୁବ୍ରତ କୁମାର ପଣ୍ଡା ଇତାର ଶୁଭାରମ୍ଭ କରିଥିଲେ। ବୌଦ୍ଧ ବିଧାୟକ, ସରକାରୀ ଦଲର ମୁଖ୍ୟ ସଚେତକ ସରୋଜ କୁମାର ପ୍ରଧାନ, ଜିଲ୍ଲା ସଂଘ ଚାଲକ ସୂର୍ଯ୍ୟକାନ୍ତ ଦଳବେହେରା, କଳାହାଣ୍ଡି ଜିଲ୍ଲା ଯୁବ ରେଡକ୍ରସ ସଂଯୋଜକ ଶାନ୍ତନୁ ପରିଡ଼ା ଯୋଗ ଦେଇକିରି ନିଶା ଖାଇବାରଟା ସମାଜତେ ଗୁଟେ ରୋଗ ବାଗିର ମାଡ଼ି ଚାଲିଥିବାନୁ ଇତାର ଉପରେ ରୋକ ଲଗାବାର ଲାଗି ମତବ୍ୟକ୍ତ କରିଥିଲେ। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ ଚାଲିଥିବାର 39 ନମ୍ବର ଜାତୀୟ ଜୁନିୟର ଆଥଲେଟିକ୍ସ ଗଲାକାଲି ଓଡ଼ିଶାକେ ପହେଲା ସ୍ୱର୍ଣ୍ଣ ପଦକ ମିଲିଛେ। 20 ବଛରନୁ କମ୍ ବୟସର 100 ମିଟର ଦୌଡ଼ ପ୍ରତିଯୋଗିତା ଥି ଦଣ୍ଡପତି ଜୟରାମ ଇ ସ୍ୱର୍ଣ୍ଣ ପଦକ ପାଇଛନ୍। ଇ ଅବସରେ କ୍ରୀଡ଼ା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ତାଙ୍କୁ ଶୁଭେଚ୍ଛା ଜନେଇକିରି ଶ୍ରୀ ଜୟରାମଙ୍କର ବିଜୟ ଯୁବ କ୍ରୀଡ଼ାବିତ୍‌ମାନଙ୍କୁ ତହକାବା ବୋଲି କହିଛନ୍। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର୍ ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।